ତ ଆମର ସମସ୍ତଙ୍କ ଆଡୁ ହ୍ୟାପି ନ୍ୟୁ ଇୟର। ଆଜିର ଭୁଜି ନା ଗୁଟେ ୟୁନିକ୍ ହେବା, ଭଲ୍ ଲାଗ୍ବା ଆପଣଙ୍କୁ ଦେଖବାର୍ ଲାଗି। ଆଘର୍ ଲୋକ୍ ଯେନ୍ତା ରାନ୍ଧୁଥିଲେ, ସେନ୍ତା ହିସାବେ ଭୁଜି କରବାର୍ ଅଛେ। ସବୁ ପାତିଲି ଥିନ୍ ଏକା ରନ୍ଧା ହେବା। ଓହୋ। ହଲଦିଆ ଦିଶି କେଁ ବୋ। ଆମେ ଏଥରଟା ଲାଲ୍ କରିଛୁ। ଆଇସା। ହେବା ଆମର୍ ମଠିଆ ଚିକେନ। ଭାତ, ଦାଏଲ, ଖଟା ହେଇଗଲା। ଓଏ! Hello, hello, hello. କେନ୍ ଅଛନ୍ ଆପଣମାନେ? ନମସ୍କାର, welcome to this Pandey Vlogs. ତ ଫ୍ରେଣ୍ଡସ୍, ଆଜି ହଉଛେ ନ୍ୟୁ ଇୟର, ତ ଆମର ସମସ୍ତଙ୍କ ଆଡୁ ହ୍ୟାପି ନ୍ୟୁ ଇୟର। ଆଉ ଦେଖ, ଆମେ ଏଇଟା ହଉଛୁ ସବେ ହାଇସ୍କୁଲ ଫ୍ରେଣ୍ଡ, ଯେନ୍ଟା କି ରବି, ଶମ୍ଭୁ, ବେଣୁ ଭାଇ, ଶ୍ରୀତମ, ଏଇଟା ଅଛନ୍ ନରେଶ। ନରେଶକେ ଏକା ଘରୁ ପୁରା ଉଠେଇ କରି ଆଣିଛୁ, ଏମାନଙ୍କୁ ଭଲ୍ ନି ଲାଗ୍ବା, ତଥାପି ବି ତ ଏଇଟା ହିଁ। ସେ ଥର ଦେଦରା ଯାଇଥିଲା ଯେ କିନି ଶମ୍ଭୁକେ ଟେକି ନେଇଥିଲା କେ ସୋନି ଲାଗବାର ଯେ କିନି ସେନ ପଥ ତାର ଶୁଇ ଦେଇଥିଲା। ଲିଙ୍କ ଡିସ୍କ୍ରିପସନରେ ଅଛି। ସବୁଟା ଲିଙ୍କ। ଆଉ ଆଜିର ଭୁଜି ନା ଗୁଟେ ୟୁନିକ୍ ହେବା, ଭଲ୍ ଲାଗ୍ବା ଆପଣଙ୍କୁ ଦେଖବାର୍ ଲାଗି। ମାଟ୍ ସାମାନରେ କରବାର ଅଛେ, ଆଘର୍ ଲୋକ୍ ଯେନ୍ତା ରାନ୍ଧୁଥିଲେ ସେନ୍ତା ହିସାବେ ଭୁଜି କରବାର ଅଛେ। ତ ଆପଣମାନେ ବିନା ସ୍କିପ୍ କରି କରି ଦେଖୁନ୍ ଇ ବ୍ଲଗ୍ରେ। ମୁଇଁ କହୁଛେଁ, ପହଲା ଟାଇମ୍ କହିଲି କି ବିନା ସ୍କିପ୍ କରି କରି ଦେଖୁନ୍ ବ୍ଲଗ୍ଟା ବୋଲି କରି। ବାହାରି ଗଲୁ ନା ସବୁ, ଦେଖ କାଠ କୁଟି ସବୁ ଧରିକି ଯାଉଛୁ। ବାକି ବହୁତ ଟାଇମ୍ ହେଇଗଲାନ ବେଲେ ସବେ ହରବର ହରବର ଅଛନ୍, 10 ନୁ ପ୍ଲସ୍ ହେଇଗଲାନ। ଆମେ ଯିମୁ ସେନ ଚୁଇଲ୍ ବନାମୁ, ରନ୍ଧା ବଢ଼ା ଷ୍ଟାର୍ଟ କରମୁ। ଆପଣଙ୍କୁ ଟିକେ ଟିକେ ଦେଖଉଛେଁ ଆଗକେ, ଆଉ ଆଗକେ ବି କହୁଛେଁ ଆପଣଙ୍କୁ କେନ୍ତା କେନ୍ତା ହେବା ଯେ। ଆଉ କିଛି ଆମର ପ୍ଲାନ୍ ଏକା ନି ଥାଇ କି କେନ୍କି ଯିମୁ କାଣା ବୋଲି କରି। ଶମ୍ଭୁ ଆଉ ମୁଇଁ ପହଞ୍ଚିଲୁ କାଲିର୍ ବେଲହୁକା, ବେଣୁ ଭାଇ ବି ବେଲହୁକା ପହଞ୍ଚିଛେ, ସବେ ବେଲହୁ ବେଲହୁ ପହଞ୍ଚିଛୁ। ଆଉ ଇଟା ହିଁ ସାଙ୍ଗେ ସାଙ୍ଗ ପ୍ଲାନ୍ ହେଇଯାଇଛେ ଏକା। ଆମେ ନା ସବୁ ବର୍ଷ ଆମ ହାଇସ୍କୁଲ ଫ୍ରେଣ୍ଡ ମାନେ ହିଁ କରସୁଁ। ଆଉ ଜଣେ ଦୁଇ ଜଣ ନା ସେମାନଙ୍କର କାମ ଥିଲା କି କେନ୍ତା ଯେ ସେମାନେ ଆସି ନି ପାରଲେ। କଦେଲ ପତରରେ ଖାଇବାର ପ୍ଲାନ୍ ଅଛେ, ସେ ହାଣ୍ଡି ଥିନ୍ ରାନ୍ଧବାର ଅଛେ। ଇଟା ମାନେ ମସ୍ତ ମସ୍ତ ପ୍ଲାନ୍ ମାନେ ଅଛେ। ଆମେ ବର୍ଷେରେ ସବେ ଭେଟ୍ ପଡ଼ସୁଁ, ଭୁଜି କରସୁଁ, ତ ଭଲ୍ ଲାଗ୍ସି, ମଜା ଲାଗ୍ସି। ବାକି ଇଥର ଟିକେ ହେତ୍କି ପ୍ଲାନ୍ ନି ହେଇ ପାରଲା, ଯେନ୍ଟା କି ଆମେ ଗୁଟେ ଅଲଗା କେନ୍ ଜାଗାକେ ଯିବାର ଲାଗି ଆମେ ସାମାନ ଧରଲୁ ସବୁ, ଆଉ ଡାଇରେକ୍ଟଲି ଗୁଟେ ରାସ୍ତା ଆଡୁ ବାହାରି ଆଇଲୁ, ଯେନ୍ଟା କି ଇନ ହିଁ ଜାଗାଟେ ଦେଖିଛୁଁ ଭଲଟା, ଇନ ଅଟକି କରି ଇନ ହିଁ କରୁଛୁଁ। ପହଲା ତ ଚୁଇଲ୍ ବନଉଛୁଁ। କାଲକୁଲେସନ କରୁଛନ୍ ଶ୍ରୀତମ। ବେଣୁ ଭାଇ ରେପୁନ ନୁ ହେଇଛେ, କିଏ କିଛି କହବନି। ଶ୍ରୀତମ। ଇଟା 1 ନମ୍ବର ଅଛେ, ଇଟା 2 ନମ୍ବର ଅଛେ। ଆଉ ଇଟା? ଇଟା 5 ନମ୍ବର। ସଫା କର ଟିକେ, ପାକି ଆଗେ ଦାଁତ ଲାଗିଗଲେ ପିଟବେ ନ କିନି। ଇଟା ଧର, ପହଲା ବସେ ଦେଖ। ଭାତ। ଭାତ ରାନ୍ଧମା, କେତେ ଲୋକ ହେମା? ଏଥିରେ ଭାତ ନି ରାନ୍ଧ। ଗୁଟେ ପରେ ଗୁଟେ ସେଟିଂ କରସନ୍। ସବୁ ପୁରା ମସ୍ତ ହେଇଗଲାନ ଦେଖ। ଚୁଇଲ୍ ନ ଇଟା ବି ରଖା ହେଲାନ, ଏଥିରେ ଭାତ ରନ୍ଧା ହେବା, ତାପରେ ଏଥିରେ ତୁନ୍ ମାନେ ରନ୍ଧା ହେବା। କାଁ ବସନ୍ ବେଣୁ ଭାଇ ଇଟା କି? ପାତଲି, ପାତଲି। ପାତଲି। ସବୁ ପାତଲି ଥିନ୍ ଏକା ରନ୍ଧା ହେବା। ତ ଫ୍ରେଣ୍ଡସ୍, ଏବେ ଯାଉଛୁଁ ଇଟା ସବୁକେ ଦୁହି, ଯେନ୍ଟା କି ବୋରିଂ ଆଗଡ଼େ ଅଛେ। ବାକି ଆପଣମାନଙ୍କୁ ଗୁଟେ ଦେଖ, ଛୁଟା ଗୁଟେ ଦେଖେଇ ଦଉଛେଁ। ଇମାନେ ଆକ୍ସିଡେଣ୍ଟ ହେଇଛନ୍, 2-3 ଦିନ ହଉଛେ, ଆଉ ତଥାପି ବି ଆସିଛନ୍। ନରେଶକେ ଭଲ୍ ନି ଲାଗ୍ବାର୍, ସେଟା କଦେଲ ପତର ଯେନ୍ ଧରିଛନ୍ ଯେ, ସେମାନଙ୍କୁ ଭଲ୍ ନି ଲାଗୁତେ, ଘରୁ ଏକା ଉଠେଇ କରି ଆନିଛୁ। ଇଟା ଏ ଦୋସ୍ତିର କାମ ଭାଇ, ଯେନ୍ସି ବି ହାଲତରେ ଥିବ ନା, ସେନ୍ତା ଆସବାର୍ କଥା। ବେଣୁ ଭାଇକେ ମୁଇଁ ଜଷ୍ଟ ଖାଲି ଗୁଟେ କଲ୍ କଲି, ସେ ରେପୁର ନୁ ଆର ଦିନର ସକାଲେ ବାହାରି କରି ଆସଲା। ଇଟା ହିଁ ନ୍ୟୁ ଇୟରର ମଜା ଏ, ଆଉ କାଣା ମଜା? ଏନ୍ତା ଖାନା ପିନା ତ ସବୁବେଲେ ଖଉଛୁଁ ପିଉଛୁଁ, ଇନ ସବୁ ଧୁଆ ଧୁଇ କରସୁଁ, ରନ୍ଧା ଷ୍ଟାର୍ଟ କର୍ମା। ବାମନ କିନି ଇନ ବିହା କରିଦେଲି। ଆସୁନ୍ ସାର୍, ପୁରା ଜାଲି ଦେଇଥିଲା ନା ସବୁ କାଠ କୁଟି। Thank you ବେଣୁ ଭାଇ। ଘଟେ ଜଲୁଛେ, ଜାଲିଛେ ଯେ। ହେଇଯାଉ ଟିକେ, ହେଇଯାଉ ଟିକେ, ହେଇଯାଉ ଟିକେ। ଗୋଡ଼ ଲାଗି। ଆକ୍ସିଡେଣ୍ଟ ମାନଙ୍କୁ କେହି ଆନ୍ ସବୁ। ତ ଫ୍ରେଣ୍ଡସ୍, ଭାତ ଲାଗି ଇନ ପେନ୍ ଗରମ କରାହେଇଛେ, ଆଉ ଇନ ଦେଲର ଲାଗି ହଳଦୀ ପେନ୍ ଗରମ କରାହେଇଛେ, ଆଉ ଇନ କାଣା କରମୁ ଯେ କି ଜାନେ, ବାକି ଇଟା ଗରମ କରାହେଇଛେ। ସେ ତିନିଟା ଯାଇଛନ୍ ସାମାନ ଘିନି, ଆଉ ସାମାନ ମାନେ ଆମେ ଭୁଲି ଯାଇଛୁଁ ଏକା। ରବି, ମୁଇଁ ଆଉ ବେଣୁ ଭାଇ ଇନ ଅଛୁଁ, ରନ୍ଧା ବଢ଼ା ଟିକେ ସମ୍ଭଲଉଛୁଁ। ଏଡ଼କି ପୁରା ଲମ୍ବା କାଠ ଥିଲା ଇନ ବି, ବାକି ଏତ୍କି ସରିଗଲାନ। ପେନ୍ ଯେ ଗରମ ଏକା ନି ହେବାର୍ ତେଲ୍। ଇ ମାଟିଟା ପୁରା ଗରମ ହେବାର୍ ପଡ଼ବା ନା। ଇଟା ଟୋଟାଲି ତ ଗରମ ନି ହେବାର୍ ତେଲ୍ ରେ। ଇଟା ଦେଖ, ଇଟା ଦେଖ ନୁ, ଇଟା ଧରି ପାରୁଛେଁ ପରେ ମୁଇଁ ଏନ୍ତା କରି ଇଟା। ହାଁଡ଼ି ଗରମ ନି ହୁଏ, ପାଏନ୍ ଗରମ ହେଇ ସାରଲାନ। ହେଥିରେ ଥୋ ହେଟା, ତୁଇ ପିଆଜ ଦେ ମତେ, ମୁଇଁ ପିଆଜ କାଟି ଦଉଛେଁ, ଓକେ? ପିଆଜ ଏଥି ରଖବୁ। ଆଉ ଚଉଲ୍ ଫେର୍ ବିରିୟାନୀ ଚାଉଲ୍ ପୁରା ଲମ୍ବା ଲମ୍ବାଟା। ଏନ୍ତାଟା ହିଁ ଭାତ ହେବା। ଏ ପଲାଉ କରିଦେମା କେଁ? ନାଇଁ, ନାଇଁ। ଭାତ ଯେନ୍ତା କରସନ୍ ହେନ୍ତା କର୍ମା। ବାକି ଏନ୍ତା ଲମ୍ବା ଲମ୍ବା ଥିବା, ହେ ନି? କି ଭାଙ୍ଗି ଦେମା ଏଟାକେ, ଛୋଟ ଛୋଟ କରିଦେମା। ନାଇଁ, ନାଇଁ। ସେଟା ଲଗା। ମୋଏ, ମୋଏ ବୋଲବାଟା। ମୋଏ, ମୋଏ। ନା, ମାଟିର୍ ଜିନିଷ୍ ଖାଇବାର୍ ଲାଗି କେନ୍ତା ଲାଗ୍ବା ଜାନିଛୁ? ଟେଷ୍ଟି ଆବ ଭାଇ। ମୁଇଁ ନି ଜାନି ବେଲେ ଯେ ଏଟା ମାଟିରଟା ତୁଇ ତୋର୍ ଭ୍ଲଗ୍ ଲାଗି କରିଛୁ ବୋଲି କରି, ସବୁ ନୂଆ ନୂଆ ଜିନିଷ୍ ଦେଖି ଦେଖି କରି ପୁରା ଫଲୋଅର୍ସ ଘିଚି ଆନମି, ତାର ସବସ୍କ୍ରାଇବର ଘିଚି ଆନମି, ଲାଇକ୍ ଘିଚି ଆନମି, ଆମେ ଜାନୁଛୁ ନ ହେଟା। କଦଲୀ ପତର୍ କେମା, ଆଉ ବି କାଣା କାଣା ଅଛି କାଁ କରବାର୍ ଲାଗି କହ ତ? ମୁଇଁ ଭାବୁଥିଲି ସେ ମାଟିର୍ ଡୁଆ ବି ଆନବାର୍ କଥା। ମାଟିର୍ ଡୁଆ ବି ଆନବାର୍ କଥା। ଏନ୍ତା କରିଦେଲେ ଭାଙ୍ଗି ଯିବା ଏନ୍ତା। ଗୁଟେ ୟୁନିକ୍ ଲାଗ୍ବା ନା, ଆଘର୍ ଜମାନାର ଯେନ୍ତା କରୁଥିଲେ ଆମେ ହେନ୍ତା କରୁଛୁଁ। ଟେଷ୍ଟ ବି ଲାଗ୍ବା, ବହୁତ ବଢ଼ିଆ ଲାଗ୍ବା ବି। ଆଉ ହେନ୍ତେ ତ ଖୁରି ଗିନାର ଯେନ୍ଟା ଖେଲାଟା ଆମେ ସବୁବେଲେ କରୁଛୁଁ, ବରସ୍ ବରସ୍ କରୁଛୁଁ। ଦିନେ ତ ଭାଇ ମାଟିରଟା ଖାଉଁ। ନ୍ୟୁ ଫ୍ଲେଭରରେ ଖାନା ବନୁଛେ ଆମର୍ ନ୍ୟୁ ଇୟର ପାର୍ଟିରେ 2024ରେ। ଆଉ କାଣା କାଣା ଆଇଟମ୍ ହେବା ଯେ ଆପଣମାନଙ୍କୁ କହି ଦଉଛେଁ। ଦେଲ୍ ହେବା, ଦେଲ୍ ତଡ଼କା, ତାପରେ ଖଟା ହଉଛେ, ଚିକେନ୍ ହେବା, ସଲାଡ୍ ହେବା, ଆଉ ପାପଡ଼ ହେବା। ଆଉ ହଁ, ମେନ୍ ଜିନିଷ୍ ଭାତ୍। ଆଉ କଦେଲ ପତରରେ ଖାଇମୁ ନା, ଆଉ ଟିକେ ମସ୍ତ ଲାଗ୍ବା। ଇ ବୁଆ, ତୁଇ ତ କେଜେ ପୁରା ସବୁ ପତାଲେ ଦେଇଦେଲୁ। ହଁ, ହଁ। ପହଲା ଜମାନା। ସିଆଡ଼ୁ ଜଣେ ଆସିଥିଲେ ନା, ସେମାନେ ବି କହେଲେ, "ବୁଆ, ତୁମେ ପୁରୁଣା ଷ୍ଟାଇଲରେ କରୁଛ, ମାଟିର୍ ତିନ୍ କରୁଛ, କେନ୍ତା ଲାଗ୍ବା ଖାଲି ଦେଖବ" କହେଲେ। हम अपनी तरफ से तुम्हें चाहते हैं। ଏବେ ଗନ୍ଦା ହେଇଗଲା ଦେଖ। ଡବକିବାନି। ଦେ, ରେପୁନ ରହେଲା ବୋଲି ଦେଖ। ଗନ୍ଦା ହେଇଗଲା। କାଣା ଗନ୍ଦା ହେଇଗଲା ରେ ବୋଲେ ମୁଇଁ। ଏ ମଇଲା ହେଇଗଲା ବୋଲେ ଗନ୍ଦା ହେଇଗଲା। ରେପୁନ ରହିଛେ କି ନି, ଓକାତ ବାହାରର କଥା କହେବା। ଏତ୍କି ବେଲ୍ ଗୁଡ଼ାକ ଲାଗ୍ସି କେଁ ବୋ? ଚିକେନ୍ ବି ନି ଆନିଥିଁ ତେଲ୍, ତ ଏଇଟା ଚିକେନ୍ ବି ଅନା ହେଲା ଏବେ। ଆଉ ବାକି ଇମାନେ ବହୁତ ଲେଟ୍ କଲେ। ସବୁ ତମକୁ ଡିପାର୍ଟମେଣ୍ଟ ଦିଆହେଲା। ନରେଶ, ତୁମେ ଚୁଇଲର ଜଲା ଜୁଲି ଜାନ। ଶମ୍ଭୁ ଯେଟା ସୋର୍ ସିଆଡ଼ଟା କରିଛେ, ତାକେ କିଛି ନି କହେ। ବେଣୁ ଯେଟା ଖଟା କରୁଛେ। ହେଇଗଲା। କେନ୍ତା ଖରାପ ମାନିନୁ ବୋ? ମୁଇଁ କାଁ କରିମି ମଝି ନ? ହେଲା, ହେଲା, ହେଲା। ଓ ଭାଇ, ମୁଇଁ ତା ଘିଚି ଦେଲି କି ନି କାଠକେ, ଇଟା ପଡ଼ି ଯାଇଥିଲା ନ। ଇହାଦେ ଘରକେ ଯିତିତା। ଭାତ ଏକଦମ ଖିଲା ଖିଲା ହେବା। ଇ ବୁଆ, ମସ୍ତ ଦିଶଛି ରେ। ହେଲା ନ କେ? ପୁରା ଏକଦମ ବିଛି ହେବା ଭାଇ। ଟାଇଟ୍, ଟାଇଟ୍ ଅଛେ, ଟାଇଟ୍ ଅଛେ। ଭାଇ ସାହେବ, ଭାତ ପୁରା ଦେଖ, ମସ୍ତ ହେଲା ଇହାଦେ। ଗ୍ରୀନ ମଟର ପଡ଼ିଛେ। ଗ୍ରୀନ ମଟର ପଡ଼ିଛେ। ଦେଖିଲେ ଖୁସ ଲାଗି ଯାଉଛେ ପୁରା। ହଁ। ତ ଫ୍ରେଣ୍ଡସ୍, ଭାତ ବି ହେଇଗଲା, ଖଟା ବି ହେଇଗଲା। କଲର। ଜହ ପଡ଼ିଗଲା ରେ। ହାର୍ଡ ହେଇଗଲା। ଜହ ପଡ଼ିଗଲା, ହଁ, ଜହ ପଡ଼ିଗଲା ତୋର। ଜହ ପଡ଼ିଗଲା। ଜହ ପଡ଼ିଗଲା। ଯାଉଟା ନରେଶ। ଇଟା ଦେଲ୍ ତଡ଼କା ହେବା। ତେଲ୍ ଆଜ୍ଞା ପକେଇ ଯାଇନ। ଓହୋ। ହଲଦିଆ ଦିଶି ଗେଁ ଯିବ। ଆମେ ଏଥରଟା ଲାଲ କରିଛୁ। ଇଟା ଆମର ନୂଆ, ଇଟା ଆମର ଚିଫ ସେଫ୍, ଇଟା ଆମର ଆସିଷ୍ଟାଣ୍ଟ ସେଫ୍, ବୁଝିଲ କି ନାଇଁ? କାଁ ସେଫ୍? ସେଫ୍, ସେଫ୍ ବୋ। ସେଫ୍ ବେଲେ ସେವ್ ବୋଲସନ୍। ସେଫ୍ ବେଲେ ରାନ୍ଧବାରଟାକେ ସେଫ୍ ବୋଲସନ୍ ବୋ। ଢାବାର ପାକ୍ ପୁରା ହେଇଛି। ଫିଡବ୍ୟାକ୍ ସବକେର ନ ଟିକେ ଟିକେ ନେବାର୍ କେ ଚାହୁଁଛେଁ। ବେଣୁ ଭାଇ, ତମେ ଇଟା କାଟୁଛ, କେନ୍ତା ଲାଗୁଛେ? ବହୁତ ଖରାପ। ଖରାପ କାହେଲେ ଲାଗୁଛେ? ମତେ ବହୁତ କାମ କରିଦେଲେନ ଭାଇ। ତ ଫ୍ରେଣ୍ଡସ୍, ଫାଇନାଲି ଆମର ଭାତ, ଦେଲ୍, ଖଟା ହେଇଗଲା। ଓଏ! ବେଣୁ, ବେଣୁ। ତ ଫ୍ରେଣ୍ଡସ୍, ଇହାଦେ ହେବା ଆମର ମଠିଆ ଚିକେନ। ଦେ, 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 ଭର, ଭର ଦେ। ସବୁ ଦିନ ପାରିକି ଦିନ। ଦିନ। ଏବେ ହଉଛେ ଇନ ପନିର, ଯେନ୍ଟା କି ନରେଶ ଲାଗି, ମାନେ ଚିକେନ ଏକା ନି ଖାନ୍। ମୁଇଁ ନି ଖାଏ। ଖେଇଦେଲେ କେଁ ହେବା ଆଜିକା? ମୁଇଁ କେତେ କାମ କଲି ନା ଯେ ମତେ ହେଲେ କି କି କହବୋ? ତୁଇ ତ ଭୁକା ଭାଇଟା, ତୋତେ କିଏ କହବା? ସବୁଟା ଦେଲେ, ଯେନ୍ଟା ଦେଲେ ପିଟି ଦଉଛେ। ଏ ଦେଖ ତ, ମାଂସ ପିସ୍ ଫିକି ଦବା। ଚମଡ଼ା ଖାଇବୁ କେତି? ଏ ଚମଡ଼ା, ଚମଡ଼ା, ଚମଡ଼ା। ନିଜର ଚମଡ଼ା ଫାଲେ। ଜାଗା ଗୁଟେ ଆନ୍, ପହଲା ଚିକେନ କେ ଅଲଗେ ଦେମା, ହେଲା? କରେଇ ଧୁଉଛେଁ ମୁଇଁ। କରେଇ ଧୁ, କରେଇ ଧୁ। ଆଜ୍ଞା। ମୁଇଁ କେହେଲେ ମାଂସ କେସି ହେଟା ନି ଡାଲବ। ହେଟା ନି ଡାଲବ। ଠିକ୍ ଅଛି। ଇ ରେସିପି ନା ମୁଇଁ କରୁଛେଁ। ଇ ବୁଆ। ଆଉ ଦେ, ଆଉ ଦେ, ଆଉ। ଅଧା ଟିଆ ହେଲା ବେଲେ ତୋର ପକାମା ନ। ଏକ ପିସ୍ ବି ପଡଲା ନି କେଁ ତଲେ? ହଁ। ଇ ତ ହଳଦୀ ଦେଇଥିବେ, ହଳଦୀ ନି ଦେଇଥିବେ ସମୀର ଭାଇ ରେ। କେଁଥିରେ? ହେଥିରେ। ମସଲା ଦିରେ ହଳଦୀ ଦେଇଥିଲେ ଯେ। ହେଥି ନି ଦେଇଥିବେ। ମସଲା ଦିରେ ହଳଦୀ ଦେଇଥାନ୍ତି। ତ ଫ୍ରେଣ୍ଡସ୍, ଆମର ଚିକେନ ବି ହେଇସାରଲାନ, ପନିର ବି ହେଇସାରଲାନ। ଟିକେ ବାରି କାଢି କରି ଆନିଛୁ, ଯେନ୍ଟା କି ଖଉଛୁ ଏବେ ଏକା। ମୁଇଁ ଆପଣଙ୍କୁ ଦେଖେଇ ଯାଏ କେନ୍ତା ଦିଶଛି ଆଉ କେନ୍ତା ଫ୍ଲେଭର ଆସୁଛି, ମାନେ କହେବେ। ଖରାପ କହେବେ ଜାନି ଯା, ବାକି ଭଲ୍ ଲାଗୁଛି। ଦିଶବାର ଦିରେ କେନ୍ତା ଦିଶଛି? ଟେଷ୍ଟ କହ। ଟେଷ୍ଟ ପୁରା ଢାବା ହେଇରଛି ଭାଇ। ଟେଷ୍ଟ କହ। ନାଇସ୍। ତୁଇ ବନେଇ ନି ଜାନି ରେ। ଟେଷ୍ଟ କହ। ପନିର ଖଉଛନ୍। ଭଲ୍ ଲାଗୁଛେ, ତ ଖଉଛେଁ। ତ ଫ୍ରେଣ୍ଡସ୍, ଫାଇନାଲି, ଟିକେ, ଟିକେ, ଏ ଭାଇ, ଟିକେ ମିନିଟେ। ତ ଫ୍ରେଣ୍ଡସ୍, ଫାଇନାଲି ଆମର୍ ରନ୍ଧାବଢ଼ା ସରଲା। ଆଉ ଟାଇମ୍ ଦେଖ, 3:51 ହେଇଗଲାନ ଭାଇ। ଆଉ ଏବେ ଆମେ ଖାଏବାର୍ ଲାଗି ବସିଛୁଁ। ଲେଟ୍ ଟାଇମ୍‌ରେ ଆସ୍ଲୁ ନା ବେଲେ ଆମର୍ ରନ୍ଧାବଢ଼ା ବି ଲେଟ୍ ହେଲା, ଆଉ ଆମର୍ ଖାନା ପିନା ବି ପୁରା ବନାବାଟା ଲେଟ୍ ହେଲା। କେନ୍ ଥର ଆମରଟା ଜଲଦି ଆସ୍ସି କହ ତ? ସବୁ ଥର 4-5 ବାଜସି। ସେ ସମାନଟେ। ନାଇଁ, ଆମେ ଲେଟ୍‌ରେ ବାହାରସୁ ନା ଭାଇ, ସେଟା ହଉଛେ ଆମର୍ ପ୍ରୋବ୍ଲେମ୍। ଇ କାଁ ବୋଲତେ ଲାଗି, ତୁଇ କହିଥିଲୁ ଭାଇ, ପୁରା ସୋର୍ ଅଛେ, 1.5 ଘଣ୍ଟାରେ ହେଇଯିବା ବୋଲିକରି କହିଥିଲୁ। ବାକି କଥା ମାଡ଼ଗୋଳି। ହଁ। ମୋଏ, ମୋଏ। ଆଉ ଦେଖ, ପାତଲି ଥିନ୍ ରନ୍ଧା ହେଇଛେ, ଫେର୍ କଦେଲ ପତରରେ ଖେମୁ। ଭାବଲୁ କି ସବୁ ଥର ନେଲା, ଥିନ୍ ଦନା ଥିନ୍, ତାପରେ ସେ ଷ୍ଟିଲ୍ ଫିଲ୍ ଇନ୍ତା ଥିନ୍ ରାନ୍ଧୁଥିଲା ନା? କଦେଲ ପତର ଥିନ୍ ଖାଏମା ବୋଲି ତ କହିଦେଲୁ, ବାକି ତ ମତେ ଡାଉଟ୍ ଲାଗୁଛେ, ପଡି ପୁଡ଼ା ଗଲେ ଖାଏମା ବୋଲି। ଖଲି ଅଛେ, ମତେ ଖଲି ଅଛେ, ଡାଉଟ୍ ଲାଗୁଛେ। ଚାଟବୁ ତାପରେ। ଏ ତଲଟା ଚାଟବୁ ଯାତେ ପଡିଥିବ। ଏ ସମୀର, ଏ ନି ବାଢ ତାର ବଇନା ପି ଦେ ଖାଲି। ଶୁନ, ଶୁନ, ଶୁନ। କିଏ ଗିଲା କରୁଛେ? ମୁଇଁ ଭାତ ରାନ୍ଧିଛେ, ଗିଲା କରୁଛେ। ତ ଫ୍ରେଣ୍ଡସ୍, ଫାଇନାଲି ଖେବାର୍ ଲାଗି ବସିଗଲୁନ। ତ ଆଇଟମ୍ ତ ଆପଣଙ୍କୁ ମୁଇଁ କହିଦେଇଛେଁ, ବାକି ଏବେ ବି ଦେଖେଇ ଦେଉଛେଁ ଯେ ନାଇଁ କଦେଲ ପତରରେ ନା ପୁରା ଦେଖବାର୍ ଲାଗି ମସ୍ତ ଲାଗୁଛେ। ଆଉ ଟେଷ୍ଟ ତ କହି ନି ପାରେ ଯେ ନାଇଁ ରବି ଆର୍ ଶ୍ରୀତମ ଖେଇଦେଲେନ, ବାକି ମାନେ ମୁଇଁ ଖଉଛନ୍ ଦେଖ। ମୁଇଁ ଟୋଟାଲି ଛିବାର୍ ନି ତାଲି ଭାଇ। ସବୁ ମୁଇଁ ଏକା ବାଣ୍ଟିଛେଁ ଆଉ ସବୁ ରଖିଛେଁ, ମୁଇଁ ଆପଣଙ୍କୁ ଦେଖଉଛେଁ ସେଟା। ବାକି ମାଠିଆରଟା ନା, ଯେନ୍ଟା କି ଅଲଗା ପୁରା ଖତରନାକ। ମସ୍ତ ଲାଗୁଛେ। ଏଇଟା ସେ ପୁରା ଆମର ସେ ଆଘର ଜମାନାକେ ପହଞ୍ଚି ଗଲା। ତୁଇ ରେପୁ ନୁ ହେଲୁ ଯେ କହବାର୍ ଲାଗି କାଣା ଚାହୁଁଛୁ ଟିକେ କହିଦେ। ବହୁତ ବଢ଼ିଆ ଲାଗଲା। ନାଇଁ ଶୁଭା, ଗଗେ କରି, ଲଡ଼ି କରି କହ, ଲଡ଼ି କରି କହ। ବହୁତ ଭଲ୍ ଲାଗଲା ଯେନ୍ ଆମେ ସାଙ୍ଗ ମାନେ ମିଶିକରି ନ୍ୟୁ ଇୟର ପାର୍ଟି ଏନ୍ଜୟ କଲୁ। ଆର୍ ମୋର୍ ତରଫରୁ ସବକେ Happy New Year, all of you. Happy New Year! ତ ଫ୍ରେଣ୍ଡସ୍, ଆପଣ ମାନେ ସୋର୍ କରିଛନ୍ ବେଲେ ଇ ଦିନ ହିଁ ମୁଇଁ ଷ୍ଟାର୍ଟ କରିଥିଲି ଯେନ୍ଟା କି ନ୍ୟୁ ଇୟରରେ ଭ୍ଲଗ୍‌ଟା ଇ ଦିନୁ ଷ୍ଟାର୍ଟ ହେଇଥିଲା। ଆଉ ଦେଖ, ଏତ୍କି ଦିନ ତ ପୁରା କଣ୍ଟିନ୍ୟୁ କଣ୍ଟିନ୍ୟୁ ଚାଲିଛେ ତାର୍। ଭାତ, ସାଲାଡ, ପାପଡ଼, ଦାଏଲ୍ ତଡ଼କା, ଖଟା, ପନିର ଆଉ ଚିକେନ ମସଲା, ଯେନ୍ଟା କି ଇଟା ପୁରା ସ୍ପେସିଆଲ ଏକା ବସ୍। ପାପଡ଼ ଭଲ୍ ଲାଗୁଛେ, ବାଗର ମାରଲି। ପନିର। ପନିର ଠିକ୍ ଅଛି, ଏମାନଙ୍କର ଲାଗି। ଖଟା। ଖଟା ତାମାନେ ରାନ୍ଧିଛେ, ସେଥିର ଲାଗି ଭଲ୍ ବୋଲଛେ। ସାଲାଡ ମୁଇଁ ବନେଇଛେଁ ନା। ସବୁ ଠିକ୍ ଅଛେ, କାଏଁ ଯେ ମୁଇଁ କିଛି ନି ବନେଇ। ମୋଏ, ମୋଏ। ମୋଏ, ମୋଏ। ਮੈਨੂੰ ਇੱਕ ਕੁੜੀ ਮਿਲੀ ਜਿਹਦੇ ਗੱਲਾਂ ਦੇ ਵਿੱਚ ਟੋਏ। ਮੋਏ, ਮੋਏ। ਮੋਏ, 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 ਮੋਏ। ତ ଫ୍ରେଣ୍ଡସ୍, ଫାଇନାଲି ଖାନା ପିନା ସରଲା, ଆଉ ଏବେ ହେବା ଡାନ୍ସ, ଯେନ୍ଟା କି ଏନ୍ଜୟ ଟିକେ ନେମୁ। ଭାଇ, ରନ୍ଧା ବଢ଼ାରେ ଟାଇମ୍ ପୁରା ପଲେଇଗଲା, ଖାନା ପିନାରେ ଟାଇମ୍ ପୁରା ପଲେଇଗଲା, ତ ଏବେ ହେବା ଡାନ୍ସ। ଚଲ, ଯେନ୍ଟା କି ଟ୍ରେଣ୍ଡିଂ ଗୀତ। ବଜା ଟିକେ, ବଜା। ହେବା ସାର୍। ଲାଲ ମନ୍ଦାର। ତୋର ଲାଲ ଟିକିଲି, ହେ ଗୋରି, ହେ ଗୋରି, ହେ ଗୋରି। ଲାଗୁଛେ ରେ, କରୁଛେ। ତ ଫ୍ରେଣ୍ଡସ୍, ଡାନ୍ସ ଫାନ୍ସ ବି ସରଲା, ମଜା ମସ୍ତି ବି ସରଲା, ମସ୍ତ। ସେ କଲେ ସେଇନି, ସେ କଲେ ଇ କରନି, ଇନ୍ତା ହିଁ ଏକା ହେଇଗଲା, ଯେନ୍ଟା କି ଯାବତେ ଫାବତେ ନାଚି କରି ଆପଣଙ୍କୁ ମୁଇଁ ଦେଖେଇଦେଲି ଏକା। ବେଣୁ ବୋଲଛେ ମୁଇଁ ଗୁଟେ ଷ୍ଟେପ୍ ଦେମି, ଶମ୍ଭୁ ବୋଲଛେ ମୁଇଁ ଗୁଟେ ଷ୍ଟେପ୍ ଦେମି, ମୁଇଁ ବୋଲଛେ ମୁଇଁ ଗୁଟେ ଷ୍ଟେପ୍ ଦେମି, ଯାବତ ହିସାବେ ନାଚି ନୁଚା ଦେଲୁ। ଯେନେ ଗୁଟେ ତୁଇ ବି ଗୁଟେ ଷ୍ଟେପ୍ ଦେଲୁ ବୋଲଛେ, ହେଁ? ହଁ। ରବି, ହେତାର୍ ଲାଗି ଏକା ଆମେ ନାଚି ନି ପାରଲୁ, ରବିର୍ ଲାଗି। ସେ ନି ଶୁନଲା ନା, କୁଟି ଦେଲା ଡାଇଲଗ୍‌କେ। ମୁଇଁ ବେଶୀ ବି ଭ୍ଲଗ୍ ନି ବନେଇ, ଯେତେ ହାଲକା ହାଲକା ଆପଣମାନଙ୍କୁ ଦେଖାଲି। ବାକି ଆମେ ନା ପୁରା ବର୍ଷରେ ଥରେ କରସୁଁ ସାଙ୍ଗମାନେ ବେଲେ, ଆମେ ପୁରା କଥାବାର୍ତ୍ତା ହେସୁଁ, ତାପରେ ସବୁ ମଜା ମସ୍ତି କରସୁଁ ଏକା। ସେଥିର ଲାଗି ମୁଇଁ ବେଶୀ ଭ୍ଲଗ୍ ବି ନି ବନେଇ, ଯେତେ ହେଲା ଆପଣମାନଙ୍କୁ ମୁଇଁ ଟିକେ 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 ଦେଖାଲି। ଦେଖ, ଡିଷ୍ଟର୍ବ ଦେଖ। ଇଥର ଲାଗି ଏକା ମୁଇଁ ଭ୍ଲଗ୍ ବେଶୀ ବନେଇ ନି ପାରି। ସାଡ଼େ ଚାଲିଛେ ନ ସିଆଡ଼େ। ସାରନ୍ ମୁଇଁ କାଏଁ, ମୁଇଁ ବି ଅଟକିଥିମି, ସେମାନେ ବି ହର୍ନ ମାରୁଥିବେ। ଦେଖୁଁ କେତେବେଲେ ହର୍ନ ମାରବେ ଯେ। ସେମାନଙ୍କର ବ୍ୟାଟେରୀ ସରବା, ମୋର୍ କିଛି ନି ସରେ। କେତେବେଲେ ତାକର୍ ସାହସ ଅଛେ ଆର୍ କେତେବେଲେ ମୋର୍ ସାହସ ଅଛେ ଦେଖ। ସେମାନେ ଅଫ୍ ଏକା କରିବେ, ଦେଖ, ହର୍ନ ଅଫ୍ ହେଲା, ଗାଡ଼ି ଯାହା ଚଲାତେ ଆମେ। ବାକି ନ୍ୟୁ ଇୟର୍‌ର ପାର୍ଟି ମସ୍ତ ଲାଗଲା, ମଜା ଲାଗଲା। निगाहों में अपनी मोहब्बत भरी। ବେଣୁ ଭାଇର ସ୍କୁଟିର ପେଟ୍ରୋଲ ସରିଗଲା ଭାଇ, ପେଟ୍ରୋଲ ଟିକେ ଦିଅ। ବେଣୁର ସ୍କୁଟି ଗଲା ଯେ। ତ ଫ୍ରେଣ୍ଡସ୍, ଘରକେ ବି ଆସିଗଲୁନ। ଆଉ ଏତ୍କି ଦୂର ତ ଯେ ଯେ ବି ଭିଡ଼ିଓ ଦେଖିଛ, ଭଲ୍ ଲାଗିଥିବା, କମେଣ୍ଟଟେ କରିଦେବ କେନ୍ତା ଲାଗଲା ଯେ, ଆଉ ଆପଣମାନେ କେନ୍ତାରେ ନ୍ୟୁ ଇୟର୍‌ଟା ମାରଲେ ସେଟା ବି କମେଣ୍ଟ କରିଦେବ। ଇ ଭ୍ଲଗ୍‌କେ କରିଦେମା ଇନ ଏଣ୍ଡ। I Hope E video ଭଲ୍ ହେଇଥିବା। ଯା ଯାକେ ଭଲ୍ ଲାଗଲା ଲାଇକ୍ କର, କମେଣ୍ଟ କର, ସେୟାର କର। ଆଉ ହଁ, ସବସ୍କ୍ରାଇବ୍ କରବାଟା ନି ଭୁଲ। ତ ଏ ଭିଡ଼ିଓକେ ରଖୁଛେ, ବାଏ। ଚିରି ହେଇଯିବା ନା? ଚିରି ହେଇଯିବା। ଇଟା କାଟା ଲାବା। ଇଟା କାଟା ଲାବା। କଟା ଲାଗ୍ବା। ଦେଖିବ, ଦେଖିବ, ଦେଖିବ। ଖରାପ ନାଇଁ ହେବା କଥା।